ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଉ ଆଜି ହଉଛେ ଶନିବାର, ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା, ଶନିବାର ଦିନର ଭିଡିଓ। ତ ମତେ କିନି ଆଜି ସକାଳରୁ ପୁରା ମୋର୍ ମାନେ ଗୋଡ଼ ହାତ ଚିରି କରି ମତେ ପୁରା ବହୁତ ଦୁର୍ବଳ ଲାଗୁଛେ। କାଁ ହେଲା ଯେନ୍ତା ଲାଗୁଛେ କିଜାନି, ଖାଉଛେଁ ପିଉଛେଁ, ଆଉ ଯଦି ଏନ୍ତା ଲାଗ୍ବା ବେଲେ ଭାବୁନା। ଏଇଠି ଏତ୍କି ମାନେ ଖରା ଦଉଛେ, କିନ୍ତୁ ପାଗ୍ କେନ୍ତା କରୁଛେ, ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି କରି ଦେଖାମି। କିନ୍ତୁ ଏତ୍କି ମାନେ ମତେ ଭଲ୍ ଲାଗ୍ବାର୍ ନି, ସେଥିର୍ଲାଗି ଦୁର୍ବଳ ଲାଗୁଛେ ପୁରା। କାଁ ହେଲା ଯେ ଦୁର୍ବଳ ଲାଗୁଛେ ଏତେ ଟିକେ କିଏ ଜାଣିଛି। କେତେନି ପୁରା ଦୁର୍ବଳ ଲାଗୁଛେ। ଗରମ ଲାଗୁଛେ, କିନ୍ତୁ କିନି ଓଡ଼ିଶାନୁ ଟିକେ କମ୍ ଗରମ ଇନ ଲାଗୁଛେ। ଫିର୍ ବି ମାନେ ମତେ ୱିକ୍ ଲାଗୁଛେ, ଭଲ୍ ବିଲକୁଲ ବି ଲାଗ୍ବାର୍ ନି କିଛି ନି କହୁଛନ୍। ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ମୁଇଁ ସକାଲୁ ଝାଡୁ ପୋଛା ବର୍ତନ ସାରି କରି ଗାଧି କରି ପୂଜା କରି ସାରିଲିନ। ନୁହେଁ ନାସ୍ତା କରେ। ଏଠି ଭାତ ବସେଇ ଦେଇଛେଁ ଏଠାନେ, ଆଉ ଏଠାନେ ବସେଇଛେଁ ଦାଏଲ କୁକରରେ। ଦିଶୁଥିବା କି ନାଇଁ ଦିଶୁବା କି? ହଁ, ଦିଶଲା ଏଛନିକା। ତ ମୁଇଁ ଭାତ ଆଉ ଦାଏଲ ବସେଇ ଦେଇଛେଁ, ଯାଉଛେଁ ନାସ୍ତା କରମି, ଫିର୍ ଆପଣମାନଙ୍କର ସାଙ୍ଗେ ଟିକେ ପରେ କଥା ହେମି। ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ମୋର ହଜବେଣ୍ଡ ନାଇଟ୍ ଡ୍ୟୁଟି ଯାଇଥିଲେ, ଆସିକରି ସେମାନେ ଶୁଇଛନ୍। ତ ମୁଇଁ ଯାଏସି ନାସ୍ତା କରମି, ଫିର୍ ଆପଣମାନଙ୍କର ସାଙ୍ଗେ ପରେ କଥା ହେଉଛେ। ମାନେ ଯେତ୍କି ଭଲ୍ ଲାଗୁ କି ନି ଲାଗୁ କିନି, ସବୁ କାମ ତ ନିଜେ କରବ ନା। ଏଠାନେ କିଏ କରିଦେବା କହୁନ୍? ନି ରାନ୍ଧଲେ କିଏ ରାନ୍ଧିଦେବା ଯେ ଇନ ଖାଏବ? ଯେନ୍ତା ହେଲେ ଗୋଡ଼ ହାତ ହଉ କି ଜାଣା ହଉ, ମରିଗଲେ ବି ଉଠିକରି ରାନ୍ଧବାରେ। ଆଉ ସେମାନେ ନାଇଟ୍ ଡ୍ୟୁଟି କରି ଆଇଥିବେ ବିଚରା, ଆଉ କେତେ ମାନେ ତାହାକୁ ସେଟା କରବ କହ? ମୁଇଁ ସେଥିର୍ଲାଗି ନି କହେ, ମୁଇଁ କଷ୍ଟ ହଉ ଉଠି ବସିକରି, ତାରନୁ ବେଟର କି ଜଲ୍ଦି ନୁ ରନ୍ଧା ବଢା ଷ୍ଟାର୍ଟ କରିଦେସି ଯେ ଜଲ୍ଦି ସରିଯିବା ଭାବଲି। ଆଉ ରନ୍ଧା ବଢା ବସେଇ ଦେଇଛେଁ, ଏଖନି ଯାଉଛେଁ ନାସ୍ତା କରମି, ଭାତ ଆଉ ଦାଏଲ ବସେଇ ଦେଇଛେଁ। ତାରପରେ ଆଜକା ବନାମି ଦହି ବାଇଗଣ, ଦହି ବାଇଗଣ ଆଉ ଆଲୁ ଭଜା ଆଉ ଦାଏଲ କରି ହେଇଯିବା ଆଜକା ଶନିବାର ଦିନ। ତ ଚାଲ ଭିଡିଓଟା କଣ୍ଟିନ୍ୟୁ ଥାଉନ୍, ଆପଣମାନେ ଭିଡିଓ ଥି ଜାନି ପାରବେ ମୁଇଁ ଆଗକେ ଆଗକେ କାଣା କରୁଛେଁ ଯେ। ପରେ କଥା ହଉଛେଁ ମୁଇଁ ନାସ୍ତା କରି ସାରିଲା ପରେ। ତ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବେ, ମୁଇଁ ଦହି ବାଇଗଣ ବନାବାର୍ ଲାଗି ବାଇଗଣ କାଟି ଦେଇଛେଁ। ବାଇଗଣ ମାନେ ଏଥର ଖରା ମାସଟା ଏନ୍ତାଟା। ଆଉ ଇଦି ଆଲୁ ଭଜା ଆଉ ଦାଏଲ ଆଉ ଦହି ବାଇଗଣ ବନାବି। ତ ବାଇଗଣ ଥି ନୁନ୍ ହଲ୍ଦି ଦେଇଦେବି ଆଉ ଭଜା କରି ରଖିଦେବି। ତାରପରେ ବାଇଗଣଟା ଥଣ୍ଡା ହେଲା ପରେ ଦହିରେ ପକାମି କହୁନ୍ ତ। ତ ସେଟା ଫେର୍ ଆପଣମାନଙ୍କୁ ଆଗକେ ଆଗକେ ଦେଖବାର୍ ଲାଗି ମିଲବା। ଆଉ ମୋର ହଜବେଣ୍ଡ ଚାଉଲ ପକେଟେ ଆଣିଥିଲେ, ତ ଏଇ ଚାଉଲକେ ମତେ ଭରବାର ଅଛେ ଡବାରେ, ତ ମୁଇଁ ଡବାରେ ଭରସି। ତ ଫ୍ରେଣ୍ଡସ୍, ମୁଇଁ ରାନ୍ଧି ବାଢ଼ି ସାରିଲି ଭାତ, ଦାଏଲ, ଆଲୁ ଭଜା ଆଉ ଦହି ବାଇଗଣ କରି। ତ ଆଲୁ ଭଜା, ମାନେ ଆଲୁ ଭଜା କହୁଛେଁ, ଭାତ ଆଉ ଆଲୁ ଭଜା ପୁରା ପରଫେକ୍ଟ ହେଇଯାଇଛେ। ଦାଏଲକେ ଖାଲି ପରଝିବାର ଅଛେ ଆଉ ଦହି ବାଇଗଣକେ ପରଝିବାର ଅଛେ। ତ ମୁଇଁ ସେଟା ନିହା କରେ, ଦୁଇଟାକେ ଏକା ସାଙ୍ଗେ ପରଝିବି, ଦହି ନିହା ଆନତ, ତ ସେଥିର୍ଲାଗି ବୋଲିକରି। ଆଉ ମୁଇଁ ଚାଉଲ ବି ଭରି ସାରି ଦେଇଛେଁ। ଇଟା ଲାଲ ବାଲ୍ଟିନଟା ଦେଖି ପାରୁଥିବେ ଆପଣମାନେ, ଏଇଥି ବାଲ୍ଟିନେ ଅଛେ, ଆଉ ସେ ଭିତରେ ମୁଇଁ ବ୍ୟାକ୍ କ୍ୟାମେରା କରି ଦେଖଉଛେଁ। ଆମର ଆଡ଼େ ପାଗ ବି କେନ୍ତା କରୁଛେ ଆପଣମାନଙ୍କୁ ଦେଖଉଛେଁ। ଲାଇନଟା ଏତେ କାଟି ଦଉଛେ, ଏତେ ଲାଇନ କାଟି ଦଉଛେ, କାଣା କହିବ। ତ ଦେଖଉଛେଁ ମୁଇଁ ବ୍ୟାକ୍ କ୍ୟାମେରା କରି। ତ ଫ୍ରେଣ୍ଡସ୍, ଇ ଦେଖୁଥିବେ ଶାଗୁଆ ଡବା ଇ ସାଇଡ୍ ଦିଟା ହେଟା, ଆଉ ଇଟା ଚାଉଲ ଡବା କରି, ଇଟା ମାନେ ବାଲ୍ଟିନରେ କରି ଚାଉଲ ରଖିଛେଁ କହୁନ୍ ତ। ଆଉ କିନି ଏଛିନିକା ଦେଖଉଛେ ଆମର ଦି ପାଗ କେନ୍ତା କରିଛେ ଯେ ଆମର ଆଡ଼େ ବହୁତ ପୁରା ମାନେ ପୁରା ମେଘୁଆ ମେଘୁଆ ପାଗ କରିଛେ, ଦେଖିପାରବେ ଇଟା। ଆଉ ହେ ବାଉଁଶ ମାନେ ଗଡା ହେଇଛେ କିନି, ହେଟା ଭାବୁଥିବେ ଆପଣ ମାନେ କାଣା ବୋଲିକରି ନା। ତ ଇଟା ଆମର ବାହାରଟା, ଆଉ ହେ ବାଉଁଶ ମାନେ ଗଡା ହେଇଛେ, ହେଟା ବୋର ଖୁଲୁଛନ୍। ତ ଦେଖିପାରୁଥିବେ ପାଗ କେନ୍ତା କରିଛେ ଯେ। ଆଉ ମୁଇଁ ଇଟା ନେକ୍ସଟ ଡେର ସକାଲେ ଭଏସ ଓଭର ଦଉଛେଁ। ଇଟା ଦେଖିପାରୁଥିବେ ବାଉଁଶଟା କେନ୍ତା ଗାଡ଼ିଛନ୍, ହେନ ସିଷ୍ଟମ କେନ୍ତା କେନ୍ତା କରି କରି ସେଟା କରିଛନ୍। ତ ଦେଖୁନ୍ ଭିଡିଓଟା ଏନ୍ଜୟ। ତ ଫ୍ରେଣ୍ଡସ୍, ମୁଇଁ ଶୁଇ ପଡ଼ିଥିଲି ଆଉ ନି, ଗୁଟେ କଥାଟେ ଆପଣମାନଙ୍କର ସାଙ୍ଗେ ସେୟାର ନି କରି ଭୁଲି ଯାଇଥିଲି। ରନ୍ଧା ବଢା କରି ସାରିଲି ଆଉ ମତେ ଭଲ୍ ନି ଲାଗା, ତ ମୁଇଁ ଶୁଇ ପଡ଼ିଥିଲି। ତ ଏଛିନି ଉଠଲି ଆଉ ସେ ଜିନିଷଟାକେ ଦେଖୁଛେଁ। ସେତେବେଲେ ଦେଖିଥିଲି କହୁନ୍ ତ, କହିଦେମି ଭାବୁଥିଲି ଆଉ ନି କହିଲି, ପାସରି ଦେଲି। ତ ଏଛିନିକା କହିଦଉଛେଁ କାଣା ଏଟା ସେଟା। ଆମେ ଯେନ୍ ଚାଉଲ ଆନିଥିଲୁ, ଚାଉଲ ପ୍ୟାକେଟରେ ଗୁଟେ ନୂଆ ଗିଲାସ ଆଇଛେ, ଆପଣମାନଙ୍କୁ ମୁଇଁ ଦେଖଉଛେଁ, ଦେଖିବେ। ଦେଖୁନ୍, ପୁରା ନୂଆ ଗିଲାସଟେ। ଚାଉଲ ପ୍ୟାକେଟ ଥି ଇଟା ଜରି ଥିଲା ଯେ ମାନେ ଫିକିଦେଲେ, କେନ୍ତା ଲୋକ୍ ଗୁଟେ ଆନି। ମୁଇଁ କହିଲି ଦେଖିବ, ସାଇନିଂ ମାରୁଛେ, ଦେଖିପାରୁଥିବେ। ଗ୍ଲାସଟା ଚାଉଲ ପ୍ୟାକେଟରେ ଫ୍ରିରେ ଦେଇଥିଲା। ତ ଆମେ ଖାଇସୁଁ ପ୍ରଗତି ପ୍ରିମିୟମର ମିନି କଟ୍ ଚାଉଲଟା ଆମେ ଆନସୁଁ, ତ ସେଥିର୍ଲାଗି ବୋଲି ଏଟା ତ ଫାର୍ଷ୍ଟ ଟାଇମ୍ ଆସିଛେ ଆମର ଥି। ଏନ୍ତା ଆଇସି କେଁ ଆପଣମାନଙ୍କର ଥି କମେଣ୍ଟ କରି କହେବେ। ଆମର ଥି ତ ଏଇଟା ଫାର୍ଷ୍ଟ ଟାଇମ୍ ଆଇଛେ। ତ ହେତେବେଲେ ସେୟାର କରିଦେମି ଭାବୁଥିଲି, ଆଉ ସେୟାର ନାଇଁ କରି କହୁନ୍ ତ ଭୁଲିଗଲି। ପୁରା କେତନି ଭଲ୍ ନି ଲାଗୁଥାଏ, ଶୁଇଲି ଯେ ଏଛିନିକା ହେଲେ ବି ଟିକେ ଟିକେ ଭଲ୍ ଲାଗିଛେ କହନ୍ ତ, ଶୁଇଲି ବେଲେ କାଁ କର୍ମା କହନ୍। ଚାଲୁନ୍, ଏଛିନିକା ମୁଇଁ କାଁ କାଣା ବନେଇଛେଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖଉଛେଁ, ଦେଖୁନ୍। ତ ଫ୍ରେଣ୍ଡସ୍, ମୁଇଁ ଯେନ୍ତା କହିଥିଲି ଦହି ବାଇଗଣ ବନାମି କହିକରି, ତ ଦେଖି ପାରୁଥିବେ, ମୁଇଁ ଦହି ବାଇଗଣ ଏନ୍ତା ବନେଇଛେଁ। ପରଜି ବି ସାରିନ, ଖାଲି ମିର୍ସିଙ୍ଗା ପତର ଇଠାନେ ପାଖେ ନି ମିଲେ, ସେଥିର୍ଲାଗି ବୋଲି ନି ଦେଇ। ଆଲୁ ଭଜା ଆଉ ସେ ଭାତ ଆଉ କୁକରରେ ଅଛେ ଦାଏଲ କହୁନ୍ ତ, ଦାଏଲ। ଦେଖୁନ୍ କେତେ ସୁନ୍ଦର ହେଇଛେ ଦହି ବାଇଗଣଟା ଯେ ପୁରା ମତେ ତ ବହୁତ ଟେଷ୍ଟି ଲାଗ୍ସି। ମୋର୍ ହଜବେଣ୍ଡକେ ବି ମୋର୍ ହାତର ଦହି ବାଇଗଣ ବହୁତ ପସନ୍ଦ। ତ ମେରସିଙ୍ଗା ପତର ଟିକେ ନି ଦେଇ, ସେଥିର୍ଲାଗି ଟିକେ ମାନେ ଠିକ୍ ଥିଲା, କିନ୍ତୁ ମେରସିଙ୍ଗା ପତରର ଫ୍ଲେଭରଟା ନି ଆସୁଥାଇ ଆଉ କାଣା। ତ ଏଛିନି ମାନେ ଗାଧେଇ ଯାଇଛନ୍ ବେଲେ ମୁଇଁ ଭାବଲି କହିଦେସି କହିଲି, ଆଉ ଗ୍ଲାସଟା କଥା କହିଲି। ଆଉ ଦହି ବାଇଗଣ ବି କେନ୍ତା ବନେଇଛେଁ, ମୋର୍ ହାତର ଦହି ବାଇଗଣ ମୋର୍ ହଜବେଣ୍ଡକେ ବହୁତ ପସନ୍ଦ। ତ ସେମାନେ ଆସିଲେ ଟେଷ୍ଟ କରବେ, କହେବେ କାଣା ଲାଗିଛେ, କାଣା ନାଇଁ ଲାଗିଟା। ତ ସବୁ ଜିନିଷ୍ ପରଫେକ୍ଟ ଥିସି ବୋଲି ନି, ମାନେ ଟିକେ ଦହିଟା, ଘିନି ଆନବ ପକେଟ ଦହିଟା ଟିକେ କମ୍ ଖଟା ଲାଗ୍ସି। ତ ଖଟା ସେଥି କରବାର୍ ଲାଗି ଟିକେ ଆମେ ଚାଟ୍ ମସଲା ପକାସୁଁ, ସେଥି ବହୁତ ମାନେ ଫ୍ଲେଭରଫୁଲ, ବହୁତ ବଢ଼ିଆ ଆଏସି, ବହୁତ ଟେଷ୍ଟି ବି ଲାଗ୍ସି। ତ ଖାଲି ଦହି ବାଇଗଣ ଆଉ ଭାତ ବି ଖାଇଦେବେ ଆପଣମାନେ। ତ ଚାଲୁନ୍, ଦହି ବାଇଗଣ, ଦହି ବୁନ୍ଦି ମତେ ବହୁତ ଭଲ୍ ଲାଗ୍ସି। ତ ଭାବଲି କରିଦେସି ସେୟାର ବୋଲି କରି। ଚାଲୁନ୍, ଫେର୍ ପରେ କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। ଖାଇସୁଁ ପିଇସୁଁ, ମୋର୍ ହଜବେଣ୍ଡ ଡ୍ୟୁଟି ଯିବେ, ଶୁଇ ପଡ଼ମି ମୁଇଁ, ଶୁଇକରି ଉଠଲା ପରେ ଆପଣମାନଙ୍କର ସାଙ୍ଗେ ଫେର୍ କଥା ହେମି। ମୁଇଁ ରାତି କାଣା ବନାମିଟା ଆପଣମାନଙ୍କର ସାଙ୍ଗେ ଜରୁର ଆଜିକା ସେୟାର କରମି। ଫ୍ରେଣ୍ଡସ୍, ଏଛିନିକା ମୁଇଁ ଶୁଇକରି ଉଠିକରି ଇଟା ଦେଖିପାରୁଥିବେ ମାଜା, ଫ୍ରୁଟିର ମାଜା, ଇଟା ମାଜା ପିଉଛେଁ କହୁନ୍ ତ। ମୋର୍ ପେଟ୍ କିନି ବହୁତ ଗରମ ହେଇଯାଇଛେ କହନି, ଦିହେଁ ହାତ ବି ଦରଜ ହଉଛେ, ମାନେ ବିଲକୁଲ ବି ମୋର୍ ଦିହେଁ ଭଲ୍ ନିନ। ତ ମୁଇଁ ଉଠିକରି ଏଛିନିକା ଭାତ ବସେଇ ଦେଇଛେଁ, ଗୁଟେ ସାଇଡ୍ ରେ ଯାଉଛେଁ, ଭାତ ବସେଇ ଦେଇଛେଁ ଗୁଟେ ସାଇଡ୍ ରେ, ଗୁଟେ ସାଇଡ୍ ରେ ଯାଉଛେଁ ଦାଏଲ ବସେଇ ଦେମି। ଦାଏଲ ବସେଇ ସାରିଲା ପରେ ତାରପରେ ସୋୟାବିନ୍ ଆଲୁ ଟିକେ ରାନ୍ଧିଦେମି ତରକାରୀ। ତ ବାସ୍ ହେଇଗଲା। ଏତ୍କି କପଡ଼ା ଲତା ବି ଚଉଁତିବାର ଅଛେ, ଦେଖିପାରୁଥିବେ। ଇନା କପଡ଼ା ଲତା ଏତ୍କି ଗଦା ହେଇଛେ, ହେନ ହେତ୍କି ଗଦା ହେଇଛେ। ତ ସବୁକେ ମତେ ଚଉଁତିବାର ଲାଗ୍ବା। ତ ଉଠି ବସି କରି ହେଲେ ଚଉଁତିବି। ଆଜିକା କିର୍ଲଉଥିଲେ କିଛି କାମ ନି କରବାର ବୋଲି ଭାବ। ମାନେ କେତେ କଷ୍ଟ ଟୁକେଲ ଜୀବନଟା ଯେ କହୁନ୍, ମତେ ତ ଭଲ୍ ନି ଲାଗ୍ବାର। କାଣା କହେମି କହୁନ୍, କାମ କରବାର୍ ଲାଗି ଖାଲି ମାନେ ଟୁକେଲ ମାନେ ଖାଲି କାମ କରବାର୍ ଲାଗି ଥିସନ୍, ଆଉ କିଛି ଲାଗିନି, ସତ୍ କହୁଛେଁ। ଚାଲ, ଫେର୍ ପରେ କଥା ହଉଛେଁ। ଯେତେ ଜର୍ ଆନୁ କି ଜାଣା ଆନୁ କି ଜାଣା ବି ହଉ, ତମେ ସେ ମାନେ କାମ କରବ ମାନେ କରବ, ତମର ଯେନ୍ତା ହେଲେ ହେଲେ କାମ କରବ। ମରିଗଲେ ବି କହେବେ ଯମରାଜା ଆଇଥିବା ବେଲେ, ର ର, ସବୁ କାମ କରି ସାରୁ ଆର୍ ନେବୁ କହେବେ, ହେନ୍ତେ ହିଁ ଲୋକ୍ ଅଛନ୍ ସଂସାର। ଛାଡ଼। ତ ଫ୍ରେଣ୍ଡସ୍, ମୋର୍ ହଜବେଣ୍ଡ ଡ୍ୟୁଟିରୁ ଆସିଲେନ, ଆମେ ଖାଇ ପିଇ ବି ସାରିଲୁନ। ତ ଚାଲୁନ୍, ଆଜିର ଭିଡିଓଟା ଏଣ୍ଡ କରୁଛେଁ। ଆମର୍ ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ କାଣା କହେମି କହୁନ୍, ଆମର୍ ଆଡ଼େ ତ ପାଗ୍ କେନ୍ତା କରିଛେ, କାଲକା ଦେଖାମି, ଏଛିନି ରାଏତ୍ ହେଇଛେ, ଦେଖେଇ ନି ହୁଏ। ତ ବାପରେ ବାପରେ, ପାଗ୍ କେନ୍ତା କରିଛେ, ଟିକେ ଟିକେ ବର୍ଷା ହାଲକା ହାଲକା ହଉଥିଲା ସନ୍ଧ୍ୟା ବେଲେ ହେଲେ। ତ ଚାଲୁନ୍, ଦେଖା କର୍ମା ଗୁଟେ ଫେର୍ ନ୍ୟୁ ଫ୍ରେଶ୍ ଭ୍ଲଗ୍ରେ। ଟାଟା।